ରୁକ୍ମିଣୀ, ଗୁଟେ କଥାଟେ ଶୁନଲ ଜ୍ୟୋତିକାଙ୍କର, ଜି ଜାଗିଥିଲେ ଆର ବଛରେ। କାଁ କରି ବଏଲେ କିଏ ଆଜି ଅଛେ ସେ କାଲି ନାଇଁନ, କେବେ କାଣା ହଉଛେ କିଛି ଜଣା ନାଇଁ ପଡବାର୍। ଆର୍ ମା ସମଲେଇଙ୍କର ଆଶୀର୍ବାଦ ଥିଲେ ତ ଫେନ୍ ଘାଏ ଆର ବର୍ଷଟେ ଆଏବା, ଆର୍ ଆମେ ଫେନ୍ ଘାଏ ଇନେ ଠୋଲ୍ ହମା, ନୂଆ ଖାଏମା, ଭେଟ୍ ଘାଟ କର୍ମା। ଆମର ସାଙ୍ଗେ ତ ଆମର ମନୋରଞ୍ଜନ ଯୋଶୀ ଦାଦା ଜୁଡ଼ି ହେଇଥିଲେ, କିଛି ନାଁ କରା ସିଙ୍ଗର ମାନଙ୍କର ସାଙ୍ଗେ ସେ ନୂଆଖାଇ ଭେଟ୍ ଘାଟ କରିଛନ୍। ମାହୋଲ ପୁରା ଗର୍ଜି ଯାଉଛି, ସଭେ ତ ଉସତ ଅଛନ୍। ଧର୍ମେନ୍ଦ୍ର, ଖାଲି ଭେଟଘାଟ ନେ ଆମେ ଇହାଚିନ୍ ତକ୍ ନାଚ୍ ଗାନା ଦେଖଉଛେ। ଆମର୍ ଏରିଆ ନେ ନାଚ୍ ଗାନା ସାଙ୍ଗେ କବି ମାନେ ନୂଆଖାଇ ଯେତେବେଲେ ଆଏସି, ହେତେବେଲକେ ଭିନ୍ ଭିନ୍ କବିତା ମାନେ ବି ପ୍ରସ୍ତୁତ କରିଥିସନ୍। ସତେ କାଏଁ? ଆର୍ ନାଚ୍ ଗାନା ତ ସଏଲା, ଏବେ ଟିକେ କବିତା ଶୁନମା। ଭେଟଘାଟ ହେଉଛେ ଯେତେବେଲେ ବରଗଡ଼େ ଆମର ପ୍ରତିନିଧି ଧର୍ମଦତ୍ତ ଅଛନ୍, ତାଙ୍କର ସାଙ୍ଗେ କବିମାନେ ଅଛନ୍। ଚାଲୁନ୍ ସେମାନଙ୍କୁ ଶୁନମା। ଅଭାବୀ ସମିଆତି ଆଇଛେ ଭାବର୍ ତିହାର୍, ଆଉ ତାର୍ ନାଁ ହଉଛେ ନୂଆଖାଇ। ଇ ନୂଆଖାଇକେ ନେଇକିରି ଆଜ୍ ସବୁନ ଉଷ୍ଣାକି ଦେଖବାର୍କେ ମିଲିଛେ। ପରିବାର ଭିତରେ ଭାଇ, ବହେନ, ମା, ବାପା ସବୁ ଗୁଟେନ ବସିକିରି ନୂଆ ଖାଇଛନ୍ ଆର୍ ସମସ୍ତେ ସମସ୍ତଙ୍କର ଆଶୀର୍ବାଦ ନେଇଛନ୍। ଇ ଅବସର ଥି ଇ ନୂଆଖାଇକେ ନେଇକିରି କବିମାନଙ୍କର କଲମ ବି ନାଇଁ ଅଟକି। ଇଟା ଦେଖୁନ୍, ଟିକେ ଚିତ୍ର ଦେଖାମି, ଇନ ସମସ୍ତେ କବିମାନେ ଆମର୍ ସାଙ୍ଗେ ଅଛନ୍, ନିଜର ନିଜର କବିତା ଲେଖିଛନ୍ ଆଏଜକା ଇ ନୂଆଖାଇକେ ନେଇକିରି। ସବୁ ବର୍ଷ ଇ କବିମାନେ ନିଜର ନିଜର ଭାବର କଥା ନିଜର କବିତା ମାଧ୍ୟମରେ ଦର୍ଶାସନ୍। ଆର୍ ଆଜି ବି ତାକର ମୁହୁଁନି ନୂଆଖାଇ ଅବସର ଥି କାଣା ଅଛେ ତାକର କବିତା ଶୁନମା। ଆମର୍ ସାଙ୍ଗେ ନୀତିଶ ଆଚାର୍ଯ୍ୟ କବି ଆଜ୍ଞା ଅଛନ୍। ଆଜ୍ଞା, ଆପଣଙ୍କୁ ନୂଆଖାଇର ଶୁଭେଚ୍ଛା। କାଣା କହେବେ, ଆଜି କାଣା କବିତା ଆନିଛନ୍? ଆମର୍ ପଶ୍ଚିମ ଓଡ଼ିଶାର ଶିଘା ତିହାର ନୂଆଖାଇ ରୁଧେଁ ସାରା ବିଶ୍ୱବାସୀଙ୍କୁ ମୋର୍ ନୂଆଖାଇ ଜୁହାର ଏ। ମୁଇଁ ଯେନ୍ଟା କହେମି, କବିତାରେ କହେମି। ବାକସ୍ ପତର୍ ଲଙ୍ଗର ଜୁଏଡ୍, ବାକସ୍ ପତର୍ ଲଙ୍ଗର ଜୁଏଡ୍, ସବୁଥି ବାନ୍ଧସୁଁ ରାଖୀ, ଆଏବା ବଛର ନୂଆଖାଇ ତକ୍ ଥିସି ଇଟା ତ ସାକ୍ଷୀ। ନୂଆଖାଇ ଦିନ କେତେ ଲୋକର୍ ସାଙ୍ଗେ ହେସି ନୂଆ ଭେଟ୍ ଘାଟ୍, ନୂଆଖାଇ ଦିନ କେତେ ଲୋକର୍ ସାଙ୍ଗେ ହେସି ନୂଆ ଭେଟ୍ ଘାଟ୍, ସବୁ ଗାଁନୁ ହେଉଥିସି ଇ ଦିନ ଡଣ୍ କୀର୍ତ୍ତନ ନାଟ୍। ପୁର୍ଥିଟା ଗୁଟେ ପେଣ୍ଡଲ ଏ ଯଦ୍ରି, ପୁର୍ଥିଟା ଗୁଟେ ପେଣ୍ଡଲ ଏ ଯଦ୍ରି, ଜୀବନଟା ଗୁଟେ ନାଟ୍। ପୁର୍ଥିଟା ଗୁଟେ ପେଣ୍ଡଲ ଏ ଯଦ୍ରି, ଜୀବନଟା ଗୁଟେ ନାଟ୍। ଜିଇଁଥିବାର ତକ୍ ଏକଠନିଆ ରହୁଁ, ଜିଇଁଥିବାର ତକ୍ ଏକଠନିଆ ରହୁଁ। ନୂଆଖାଇ ଦେଖଉଛେ ବାଟ୍, ନୂଆଖାଇ ଦେଖଉଛେ ବାଟ୍, ନୂଆଖାଇ ଦେଖଉଛେ ବାଟ୍। ବଢ଼ିଆ, ବଢ଼ିଆ ସୁନ୍ଦର କବିତା ନୂଆଖାଇ ଥି ଲେଖିଲେ। ଆଜ୍ଞା, ଆପଣ ଆଜି କାଁ କବିତା ନେଇକିରି ଆଇଛନ୍? ସମସ୍ତଙ୍କୁ ନୂଆଖାଇର ଜୁହାର। ଭାବ୍ ଦିଆନିଆ ଭାବର୍ ତିହାର ଗୁଟେ ଠାନେ ଭାଇ ଦାଇ। ଭାବ୍ ଦିଆନିଆ ଭାବର୍ ତିହାର ଗୁଟେ ଠାନେ ଭାଇ ଦାଇ। ଭାଙ୍ଗଲା ମନକେ ଜୁରୁଲା ଭାବଟା ଆନିଦେସି ନୂଆଖାଇ। 12ଟା ମାସ୍ ଥି 13ଟା ତିହାର, 12ଟା ମାସ୍ ଥି 13ଟା ତିହାର, ତିହାର ଭିତରେ ମାଇ, ଆର୍ ଯେନ୍ ତିହାର ତ ସାତ ପୁରଖାକେ ଗୁରସ୍ ଧାରଟେ ଦେଇ। ପରୁହାଁ ଦେବୀନୁ ନୂଆ ଚୁରାକୁଣା, ହେ ପରୁହାଁ ଦେବୀନୁ ନୂଆ ଚୁରାକୁଣା, ପୂଜା ପାଏ ସମଲେଇ। ପରୁହାଁ ଦେବୀନୁ ନୂଆ ଚୁରାକୁଣା, ପୂଜା ପାଏ ସମଲେଇ। ଆର୍ ମାର୍ ମାଟିର୍ କଥା ଯେନ୍ ତିହାର କହେସି, ସେଟା ଏ ନୂଆଖାଇ, ସେଟା ଏ ନୂଆଖାଇ। ସମସ୍ତଙ୍କୁ ଫେର୍ ଘାଏ ଜୁହାର। ମା ମାଟିର୍ନୁ ନୂଆଖାଇ ତକ୍ ସବୁ କଥା କବିତା ଥି କହିଦେଲେ। ଜ୍ୟୋତିର୍ଲିନା ମ୍ୟାଡମ୍ ବି ଅଛନ୍। ଆଜ୍ଞା, କାଣା କବିତା ଆନିଛନ୍? ନୂଆଖାଇ ଉଧେ ସମକୁ ଗୁର୍ଦୁଟେ ଶୁଭେଚ୍ଛା। ନୂଆଖାଇ ଥି ଗୁଟେ କବିତା ଶୁନମା। ହେଇପାରେ, ହେଇପାରେ ଦୁନିଆ ଲାଗି ଅବଗା ସୁରୁଟେ ତିହାର, ହେଲେ ଆମର୍ ଲାଗି ତ ଭାବ୍ ପ୍ରେମ୍ ଆଶୀର୍ବାଦର ମୂଲଧାର, ଭାବ୍ ପ୍ରେମ୍ ଆଶୀର୍ବାଦର ମୂଲଧାର। ଆଜି ଘର୍ ଲାଗୁଛେ ସରଗ ସରଗ, ଗୁଟେ ଠାନେ ଦେଖି କୁଟୁମ୍ ଯାକର, ବୁଲି ଆଇଲେ ବି ସାରା ସଂସାର, କାହିଁ ନାଇଁ ପଗା ଇନ୍ତା ତିହାର, କାହିଁ ନାଇଁ ପଗା ଇନ୍ତା ତିହାର। ସମକୁ ମୋର୍ ନୂଆଖାଇ ଜୁହାର। ଧନ୍ୟବାଦ। ବଢ଼ିଆ ନୂଆଖାଇ ଜୁହାର କରିଛନ୍, ବଢ଼ିଆ କବିତା ଲେଖିଥିଲେ। ଆଜ୍ଞା, କାଣା କବିତା ଆନିଛନ୍? ମୁଇଁ ଅହଲ୍ୟା ପ୍ରଧାନ, ନୂଆଖାଇ ରୁଧେ ସମକୁ ଗୁର୍ଦୁଟେ ଶୁଭେଚ୍ଛା ଆର୍ ଜୁହାର। ଆସୁନ୍ ଶୁନମା ମୋର୍ ନୂଆଖାଇ କବିତା। ସବୁ ତିହାର ବାହାର ଭିତରେ, ସବୁ ତିହାର ବାହାର ଭିତରେ ଶିଘାଏ ନୂଆଖାଇ। ଆଉ ନୂଆ ଚରା ପହେଲା ଭୋଗ ପାଏସନ୍ ମା ଇଷ୍ଟ ଦେବୀ ସମଲେଇ, ମା ଇଷ୍ଟ ଦେବୀ ସମଲେଇ। ଭୁଦୋ ମାସର୍ ଉଜୁଲ୍ ପକ୍ ପଞ୍ଚମୀ ତିଥି, ଭୁଦୋ ମାସର୍ ଉଜୁଲ୍ ପକ୍ ପଞ୍ଚମୀ ତିଥି, ମାନସୁଁ ନୂଆଖାଇ, ଆର୍ ଠାନ୍‌କେ ଠୋଲେସୁଁ ସଭେ ଥିସୁଁ, ଯେତେ ଭାଇ ଦାଇ, ଯେତେ ଭାଇ ଦାଇ। ଗାଲି ଝଗର୍ ଭୁଲି ପଟି ଯାଏସୁଁ, ଗାଲି ଝଗର୍ ଭୁଲି ପଟି ଯାଏସୁଁ, ଭାଇଚାରାର୍ ପରବ୍, ଆର୍ ଆମର୍ ସଂସ୍କୃତି ପରମ୍ପରା ମହାନ୍, ଲାଗ୍ସି ଗୁର୍ଦୁ ଗରବ୍, ଲାଗ୍ସି ଗୁର୍ଦୁ ଗରବ୍, ଲାଗ୍ସି ଗୁର୍ଦୁ ଗରବ୍। ଫେର୍ ଘେ ନୂଆଖାଇ ଜୁହାର। ବହୁତ ଗରବ ଲାଗ୍ସି ନୂଆଖାଇକେ, ଯେନ୍ତା ଆମେ ବର୍ଷକ ଥରେ ପାଳନ କରସୁଁ, ସେଥିର୍ଲାଗି ଉଷ୍ଣାଖି ବି ସଂକଟ ଭିତରେ ଅଛେ। ସଙ୍ଗୀତା ମ୍ୟାଡମ୍ ଅଛନ୍। ଆଜ୍ଞା, କାଣା କବିତା ଆନିଛନ୍? ଜୟ ମା ସମଲେଇ, ସମସ୍ତଙ୍କୁ ନୂଆଖାଇ ଜୁହାର। ମୋର୍ କବିତା ଭାବର୍ ତିହାର ନୂଆଖାଇ। ନର୍ଦ୍ଧି ଆଏସି ଭାବର୍ ତିହାର, ନର୍ଦ୍ଧି ଆଏସି ଭାବର୍ ତିହାର, ଯାହାର୍ ନାଁ ନୂଆଖାଇ। ସଁସେ ସରଧାର୍ ଭାବର୍ ଅଢ଼ିଆ, ମିତା ମାର୍ ସାଦେ ବୁହି, ମିତା ମାର୍ ସାଦେ ବୁହି। ଅଭାବ୍ ଥିଲେ ଭାବର୍ ଖୁଦାନ୍, ଅଭାବ ଥିଲେ ବି ଭାବର ଖୁଦାନ, ଭାବର ଇଟା ତିହାର। ଆରେ ଅଭାବ ଥିଲେ ବି ଭାବର ଖୁଦାନ, ଭାବର ଇଟା ତିହାର। ଶତ୍ରୁ ଘଲା ମଏତର ହେସି, ଭଗାରୀ ଘଲା ଭାଇ ହେସି, କଲେ ନୂଆଖାଇ ଜୁହାର, କଲେ ନୂଆଖାଇ ଜୁହାର। ସରଗି କୁରେ ମହୁଲ ପତ୍ରେ, ସରଗି କୁଲେର ମହୁଲ ପତ୍ରେ ରହିଥିସି ଯେନ ଭାବ। ସରଗି କୁରେ ମହୁଲ ପତ୍ରେ ରହିଥିସି ଯେନ ଭାବ, ଭାବର ବଡ଼ଖା ତିହାର ପରେ ନାଇଁ ଦିଶେ ହାନି ଲାଭ, ନାଇଁ ଦିଶେ ହାନି ଲାଭ। ଜୁହାର ଜୁହାର ଶ୍ରୀ ସମଲେଇ ଗୋ, ଜୁହାର ଜୁହାର ଶ୍ରୀ ସମଲେଇ ଗୋ, ଗୁହାରୁଛେଁ ପାହା ତଲେ, ବଡ଼ ବଡ଼ଖାକୁ ମୋର ନୂଆଖାଇ ଜୁହାର, ସମକୁ ରଖିତା ଭଲେ, ସମକୁ ରଖିତା ଭଲେ। ଜୁହାର, ଧନ୍ୟବାଦ। ନିଶ୍ଚିତ ଭାବରେ ସମକୁ ଭଲେ ରଖବାର୍ ଲାଗି ବି ପୂଜା ଅର୍ଚ୍ଚନା କରାଯାଇଛି। ଆଜ୍ଞା, ଆପଣ ଆଜି କାଣା କବିତା ନେଇକିରି ଆଇଛନ୍? ସମସ୍ତଙ୍କୁ ନୂଆଖାଇ ଉଧେ ବିଶେଷ ଶୁଭେଚ୍ଛା, ଅଭିନନ୍ଦନ ଆଉ ନୂଆଖାଇ ଜୁହାର। ଆଉ ଗୁଟେ ଗୀତି କବିତା, ନୂଆଖାଇ। ଆଏଲା ରେ ନୂଆଖାଇ, ଆଏଲା ରେ ନୂଆଖାଇ, ମିଲିମିଶି ଖାଏମା ନୂଆ ସବୁ ଦଦା ଭାଇ ରେ, ଆଏଲା ରେ ନୂଆଖାଇ। ଗାଁଟା ସାରା ମହକି ଯିବା ମହ ମହ ହେଇ ରେ, ଆଏଲା ରେ ନୂଆଖାଇ। ନୂଆ ଧାନ ନୂଆ ଚରା ଦେମା ଭୋଗ ଲଗାଇ ରେ, ଆଏଲା ରେ ନୂଆଖାଇ। ଉପର ଆଟେ ସରିଆ ଧାନ ହେଇଛେ କେରା କେରା, କୁରେ ମହୁଲ ପତ୍ରେ ବାଢ଼ି ଖାଏମା ନୂଆ ଚରା ରେ, ଆମେ ଖାଏମା ନୂଆ ଚରା। ହସି ହସି ଡାକେ ସରିଆ, ହସି ହସି ଡାକେ ସରିଆ, ଅଟା ଲହରେଇ ରେ, ଆଏଲା ରେ ନୂଆଖାଇ। ମିଲିମିଶି ଖାଏମା ନୂଆ ସବୁ ଦଦା ଭାଇ ରେ, ଆଏଲା ରେ ନୂଆଖାଇ। ଆମର୍ ବାହିର୍ ପୁରଖା ତିହାର୍ ଆଏ ତ ନୂଆଖାଇ, ଗୁଟେ ଠାନେ ମିଶି ଖାଏମା ସବୁ ଦଦା ଭାଇ ରେ, ଆମେ ସବୁ ଦଦା ଭାଇ। ଉସତାନନ୍ ମନାମା ସବେ, ଉସତାନନ୍ ମନାମା ସବେ ଭାବେ ବାନ୍ଧି ହେଇ ରେ, ଆଏଲା ରେ ନୂଆଖାଇ। ମିଲିମିଶି ଖାଏମା ନୂଆ ସବୁ ଦଦା ଭାଇ ରେ, ଆଏଲା ରେ ନୂଆଖାଇ। ଧନ୍ୟବାଦ, ଜୁହାର। ନିଶ୍ଚିତ ଭାବରେ ଶୁଣୁଥିଲେ, ଗୀତ ମାଧ୍ୟମରେ ବି ସେ କେତେ ସୁନ୍ଦର କବିତା ରଖିଲେ, ଆର୍ ଯେନ୍‌କେ ନାଇଁ ପହଞ୍ଚି ପାରେ ରବି, ଆର୍ ସେନ୍‌କେ ପହଞ୍ଚି ଯାଏସନ୍ କବି। ଇଟା ନିଜର କବିତା ମାଧ୍ୟମରେ ଇ ସମ୍ବଲପୁରୀ ଅଥି ଆନିଥିଲେ କବିମାନେ, ଆର୍ ଇ ଯେନ୍ ଆମ ନୂଆଖାଇ, ଯେନ୍ ସିଗା ତିହାର, ସେଟାକେ କେନ୍ତା କବିର ଭାବର ମନେ ଲେଖି ପାରବା, ସେଟାକେ ଆମର ଆଗରେ କବିମାନେ ରଖିଥିଲେ। ନିଶ୍ଚିତ ଭାବରେ ଆଜ୍ ନୂଆଖାଇ ଯେନ୍ ଆମେ ପାଳନ କରୁଛୁଁ ପଶ୍ଚିମ ଓଡ଼ିଶାର ସିଗା ତିହାର, ସେଥିଲାଗି ଫେର୍ ଥରେ ସମକୁ ଶୁଭେଚ୍ଛା। ବରଗଡ଼ନୁ ଧର୍ମଦତ୍ତ ପାଢ଼ୀ, ଓଟିଭି।